Hello guys, welcome to my mini vlog. ତ ସାଙ୍ଗମାନେ, ଇଟା ଆମେ ଯାଉଛୁଁ ପହରି ଦେଖି। ତ ଇନ ଫାଇନାଲି ଇଟା ବାହାରିନୁନ। ଦେନ୍ ମୁଇଁ, ମୋର୍ ଭଉଣୀ ଆରୁ ମୋର୍ ହବି। ତ ଇନ ପହଞ୍ଚିଥିନୁନ ଆଉ ଇଟା ଗୁଟେ ଟିମ୍ ନାଚୁଥିଲେ। ପଲେଇ ଆଏସୁଁ ଆମେ ଇଆଡ଼େ ବୁଲି ଟିକେ। ଇଆଡ଼େ ଟିକେ ଭିଡ଼୍ ଥିଲା, ହେତେ ବି ମତେ ଭିଡ଼୍ ନି ହେଇଥିନ୍ ଏନ୍ତା ଲାଗ୍ଲା। ତ ଇଟା ଦେଖିପାରୁଥିବ, ଇନ ଦେଖୁଥିନୁ କାଣା ଭଲ୍ ଲାଗଲେ କିଣମୁ ବୋଲି, ହେଲେ ଭଲ୍ ଏଖା ନି ଲାଗେ। ଦେନ୍ ପଲେଇ ଆସ୍ନୁ ଇନକେ ଦୋସା ଖାଇ। ଦେନ୍ ପଲେଇ ଆସ୍ନୁ ଇନକେ ଆଇସ୍କ୍ରିମ୍ ଖାଇବାର୍ ଲାଗି। ଆଉ ଇଟା ଆମର୍ ଆଇସ୍କ୍ରିମ୍ ଯେତେ ଥଣ୍ଡା ଲାଗୁନ୍ ନା କାଏଁ ଯେ, ଫେର୍ ବି ଆଇସ୍କ୍ରିମ୍ ଖାଇବାକେ ଭଲ୍ ଲାଗ୍ସି। ତ ଫେର୍ ଇଟା ଦେଖୁଥିବ, ଚାଉମିନ୍, ମଞ୍ଚୁରିଆନ୍, ଦୋସା ଇନ ବି ବନା ହଉଥିଲା। ଇନ ଫେର୍ ଚାଉମିନ୍ ମଞ୍ଚୁରିଆନ୍ ଖାଇନୁ। ଦେନ୍ ପଲେଇ ଆସ୍ନୁ ମୋର୍ ନାନୀ ଘର୍ ବାବୁର୍ ଲାଗି ଗାଡ଼ିରେ ନେବାକେ। ଆଉ ଇ ଗାଡ଼ି ନେନି। ଇନ ଫେର୍ ପରେ ମଞ୍ଚୁରିଆନ୍ ଖାଇନୁ, ମୁଇଁ ଆଉ ମୋର୍ ସିଷ୍ଟର୍ ଫେର୍ ଇନ ଖାଉଥିନୁ ମଞ୍ଚୁରିଆନ୍। ଭଲ୍ ଲାଗୁଥିଲା, ଏତେ ଖରାପ୍ ନି ଲାଗୁଥି, ବେଶୀ ଭଲ୍ ବି ନି ଲାଗୁଥି। ଦେନ୍ ପଲେଇ ଆସ୍ନୁ, ଇନ ଭୁଜା ଆଉ ଚେନାଚୁର୍ ଥିଲା, ଖାଇନୁ। ଆଉ ଫେର୍ ଆମର୍ ଗାଁର୍ ପହଁରି ଟିକେ ଦେଖି ପକ, ଆମର୍ କୁସାଖୁଣ୍ଟାର ନାନୀ ମାନେ ନାଚୁଛନ୍। ଭଲ୍ ଲାଗଲେ କମେଣ୍ଟରେ କହେବ। ଦେନ୍ ପଲେଇ ଆସ୍ନୁ ଖାନା ଖାଇବାକେ ଆଉ ଘର୍ ପଲେଇ ଆସ୍ନୁ। ବାଏ, ଟାଟା।